ହ୍ୟାଲୋ, ଶୁନ୍ ତ ଭାଇ, କେନୁ ଅଛୁ? ଶୁନ୍ ତ, ହେନୁ ଥା, ମୁଇଁ ଯାଉଛେଁ, ହାଁ? ହଉ। ଆରେ ଭାଇ, କେନ୍ତା ଅଛୁ? ଭଲ୍ ତ? ହଁ, ହଁ। ଆରେ ମୁଇଁ ଶୁନଲି ତୁଇ ପରେ ଯାଇଥିଲୁ ବୈଶାଲୀର ହାତ୍ ମାଗି ତୋର୍ ଘରର୍ ଲୋକ୍ ସାଙ୍ଗେ, କାଁ ହେଲା? ମାନେ କାଁ କଲେ ହୋ? ଛାଡ଼୍ ୟାର୍, କାଣା କହେମି। କାଁ ହେଲା ୟାର୍? ବେଜତି କଲେ ୟାର୍। କାଁ କହେଲେ କାଁ? କହ ରେ ଭାଇ, କହ। କାଁ ହେଲା ଯେ କହ। ବୈଶାଲୀର ଘରକେ ଗଲୁ। ହଁ, ବଲ। ଯେତେଲେ ଆମର୍ ଘରର୍ ଲୋକ୍ ସଭେ ମିଶିକରି ତାକର୍ ଘରକେ ଯାଉଛନ୍, ହଁ। ଜାତି ପଚରାଲେ ହେଲା। ହଁ। ଆଉ ଯେତେଲେ ଜାତି କହଲୁ କି ନି, ତମର୍ ଜାତିର୍ ଲୋକର୍ ସାଙ୍ଗେ ଆମେ ଖାଇ ନାଇଁ ବସୁ, ଆଉ ଆମର୍ ଝିକେ ତମର୍ ଘରର୍ ବହୂ ବନେଇ କରି ଦେମୁ, ନାଇଁ ହେଇପାରେ କହେଲେ, ଆଉ ଯ କହେଲେ ୟାର୍। ଆରେ ତତେ ପରେ ବୈଶାଲୀ କହୁଥିଲା, ତାର୍ ଘରର୍ ଲୋକକେ କହିଦେଇଛେ କି ତୋର୍ ସାଙ୍ଗେ ବିହା ହେବା ବୋଲି, ଆଉ ଫିର୍ କାଁ ହେଲା? କାଁ କରବୁ, ଇ ଜାତି, କାଣା ଆଉ କାଁ କହମା, ଚାଲ୍। ଶୁନ୍ ନା ଭାଇ ରିତେଶ, ସବୁ କିଛି ଠିକ୍ ହେଇଯିବା ୟାର୍, ମୁଇଁ କଥା ଲାଗିମି ହେଲା। ଆରେ ରିତେଶ, ଶୁନ୍ ତ। ଆରେ ମୁଇଁ ତ ଶୁନଲି ତୁଇ ପରା ବୈଶାଲୀର ଭାଇ ଲାଗି କାଁ ବ୍ଲଡ୍ ଦେଇଗଲୁ। ସେ ଜାତି ଫାତି ଲାଗି କେତେ କାଣା କଲା ତୋର୍ ସାଙ୍ଗେ, ଜାନିଛୁ କି ନାଇଁ? ବୁଝି ପାରୁଛୁ ତ? ତାର୍ ଘରର୍ ଲୋକ୍, ତମର୍ ଘରର୍ ଲୋକ୍କେ ବହୁତ ହିନସ୍ତା କଲେ, ଫିର୍ ବି ତୁଇ ବ୍ଲଡ୍ ଦେଇ ଯାଇଛୁ। କେନ୍ତା କାଁ ଲାଗୁଛି? ଏମର୍ଜେନ୍ସି ଥିଲା ତ ଭାଇ, ଟିକେ ନାଇଁ। ଅଲଗା ପିଲାମାନେ ନାଇଁ ନ କେଁ? ଭାଇ, ତୁଇ ଏକଲା ଅଛୁ କେଁ? କହ ତ। ନା, ଅଲଗା ପିଲାମାନେ ବି ଅଛନ୍, ସେମାନେ ବି ଦେଇପାରବେ। ଖାଲି ତୁଇ ଦବୁ ବୋଲି ମାନେ ଅଛି? ଗୁଟେ ଇନସାନିୟତ ହିସାବେ ଦେଇଦେଲି ଟିକେ ଆଉ, ନା ଆଉ କାଣା। ଆରେ ଏନ୍ତା ଲୋକମାନେ କିଛି ନାଇଁ ଦେବା କଥା, ଜାନିଛୁ ତ? ଏନ୍ତାରେ ଇନସାନିୟତ ମରି ଯାଏସି ଭାଇ। ଜାତି ଫାତି ଲାଗି ପୁରା ଏନ୍ତା ମାନିଦେବେ, ଆଉ ବ୍ଲଡ୍ ଲାଗି ତ ଜାତି ନାଇଁ ଦେଖବାର୍, ପୁରା ଡାଇରେକ୍ଟ ବ୍ଲଡ୍ ନେଇ ଯାଉଛନ୍। ଠିକ୍ ଅଛେ, ତୁଇ ବେକାର ଘର ଭାଇ। ଦୁନିଆ ହେଇଗଲାନ ୟାର୍। ଶଲେ ବିହା ହେଲେ ଜାତି ଫାତି ସବୁ କିଛି ଦେଖି ଦଉଛନ୍, ଲେକିନ୍ ବ୍ଲଡ୍ ଦେଲା ବେଲେ କିଛି ନାଇଁ ଦେଖବାର୍। ବେକାର ଦୁନିଆ ଭାଇ, କାଁ କରବ ମାନେ?